Hey guys, welcome to my new vlog. ତ ମୁଇଁ ଆଇଛେ ଆମର୍ ମାମୁଁ ସାଙ୍ଗେ ବୁଲି। ଦେଖ, ଏନ ମାମୁଁ ମାନେ ଅଛନ୍, ମୁଇଁ ଗୁଟେ ଲୋକ ଅଛେ ଏନ। ଏନ ଆମର୍ ହାଇସ୍କୁଲ ଅଛେ, ଇ ସାଇଡ୍ ଦେଖ, ହାଇସ୍କୁଲର ବାଡ଼ା ହେଟା। ମୁଇଁ ଆଇଥିଲି ଆଜି ଆମେ କଲେଜ, କଲେଜ ନ ଗୋଟେ ଏନ୍ତା ସିନ୍ ହେଇଛେ, ତମକୁ ଦେଖାବି ସେ ସିନ୍ କାଁ ହେଇଛେ ଯେ। ଏନ ଆମର୍ ସାଇଡ୍ର ରୋଡ୍, ମେନ୍ ରୋଡ୍ ଆଡ଼େ ତମକୁ ଦେଖଉଛେଁ, ଶୁଣ। ତ ଗାଇସ୍, ଦେଖ, ଇଟା ମୋର୍ ମାମୁଁ ଅଛନ୍ ଇନ, ଦେଖ। ଇଟା ଗୋଟେ ମୋର୍ ସାଙ୍ଗେ ଇନ ହଏ। ମାମୁଁ ଯେନ୍ତା କଥା କହେ, ତମେ କେନ୍ତା କହେବି? ଦେଖ, ମୁଇଁ କେନ୍ତା ସିନ୍ ହେଇଥିଲା, ତମକୁ ଦେଖାବି, ଥବ, 2 ମିନିଟ୍ ଥବ। ଇନ ତ ତମକୁ ଦେଖଉଛେଁ ମୋର୍ ସିନ୍ କେନ୍ତା ହେଇଥିଲା ଯେ। ତ ଗାଇସ୍, ଦେଖ, ଇନ ଅଛେ ଆମର୍ ସ୍କୁଲର ଇଟା ମାନେ। ଗେଟ୍ ମାନେ କେନ୍ତା ଅଛି, ଇ ସାଇଡ୍ କାମ ମାନେ ଚାଲିଛେ ସ୍କୁଲ ନା। ତ ଗାଇସ୍, ଇନ ତ ଆମର ସ୍କୁଲ, ଯେନ୍ ସ୍କୁଲ ଆମେ ପଢିଥିଲୁ। ଦେଖ, ମୋର୍ ମାମୁଁ କେନ୍ତା ହ୍ୟାଣ୍ଡସମ୍ ହେଇକରି। ତ ଗାଇସ୍, ଆମର୍ ଭଞ୍ଜା ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ ଟିକେ ଦବେଇ ଦେବ। ଇଟା ଆମେ କେନାଲ ବାଟେ ଆସିଛୁ। ସେ ବ୍ଲଗ୍ ଅପଲୋଡ୍ କଲୁ କେନ୍ ଏନ୍ତି ଡେଗରା ବ୍ଲଗ୍। ସେଟା କ୍ୟାନସଲ୍ ହେଲା ଯେ, ରବିବାର ଦିନ। ଆର୍ ରବିବାର କେ ଦେଖମୁ କେନ୍ତା, ହେଟା ଟିକେ ତମେ ଦେଖବ। ତ ଗାଇସ୍, ଦେଖ, ଇନ ଅଛି ଆମର କେନାଲ, ଦେଖ, ପୁରା କିଚକିଚା ପାନି ଆସିଲା, ପୁରା କିଚକିଚା କିଚକିଚା ପାନି। ହେଥିରେ ଆମେ ବ୍ଲଗ୍ ନାଇଁ ବନା, ଯେ ରବିବାର ଦିନଟା କହିଥିଲୁ, ସେ ବ୍ଲଗ୍ ନାଇଁ ବନା, ହେଥିରେ ଦେଖ, କିଚକିଚା ପାନି ଆସେ କେନାଲ ନା। ତ ଦେଖମା, ଇ ଆସ ରବିବାର ଭଲ୍ ପାନି ଆସିଲେ ବନାମା, ନାଇଁ ତ ନାଇଁ, କ୍ୟାନସଲ୍ ହେଇଛେ। ସେଟା କାଜେ ଦେଖ, ମୁଇଁ ତମକୁ କହିଥିଲି ଗୋଟେ ବ୍ଲଗ୍ ନା, କିଚକିଚା ପାନି ଆସେ, ହେଥିରେ କାଜେ ନାଇଁ ବନାବା। ତ ଗାଇସ୍, ଆମେ ଆମର କଲେଜ ଯାଇଥିଲୁ, ଜାଣିଛ, କଲେଜ ବାଟେ ନାଇଁ ବନା, କାଁ ଯେ କି କେନ୍ତା ସିନ୍ ଥିଲା କି ଏଇଟା। ଆଜି ଅଡୁନ ଆସିକରି ବନଉଛେଁ। ତ ମୁଇଁ ତମକୁ ଛିନା ଜାଗାଟେ ଯାଇକରି ତମକୁ ଦେଖଉଛେଁ କେନ୍ତା ହେଇଥିଲା ଯେ ମୋର୍ ସାଇକେଲ। ପଛଆଡ଼େ କେନ୍ତା ଗୋଲା ପାନି ଅଛି, କିଚକିଚା ପାନି ଅଛି, ଆମେ ରବିବାର ଦିନ ବ୍ଲଗ୍ ନାଇଁ ଆସି ପାରବାର୍। ତ ମୁଇଁ ତମକୁ ରବିବାର ଦିନ, ଇ ଆସବା ରବିବାର ତମକୁ ଦେଖାମୁ କେନ୍ତା କେନ୍ତା ହଉଛି ଯେ। ତ ଗାଇସ୍, ଦେଖୁଛ କେନ୍ତା କିଚକିଚା ଅଛି, କାଁ କରବ, ମୋର୍ ଭାଗ୍ୟ ଖରାପ ଅଛି ଯେ। ବୋଲେ ମୁଇଁ ରବିବାର ଦିନଟା ଆନବାକେ ଚାହୁଁଥିଲି, କାଁ କରବ, ପିଲାମାନେ ମୋ କମେଣ୍ଟ ନେ ବି ମେସେଜ୍ ଫେସେଜ୍ ବି କରୁନ, ସେ ରବିବାର ଦିନ ବ୍ଲଗ୍ କାଇଁ ଗଲା ବୋଲତେ ଯେ ମୁଇଁ କାଁ କରବି, ସେ ରବିବାର ଦିନ ବ୍ଲଗ୍ ନାଇଁ ଆସିପାରେ ବୋଲେ କିଚକିଚା ପାନି ଥିଲା ତ ମୁଇଁ ବ୍ଲଗ୍ ବନାବା ମୁଡ୍ ନାଇଁ, କିଚକିଚା ପାନି ତମକୁ ଦେଖାବି ବୋଲେ ଆମେ ଏନ୍ତା କିଚକିଚା ପାନି ତ ନାଇଁ ଗାଧି ମଲୁ। ଏଇଟା ବି ଖାଲି ବୁଲି ବୁଲି ଆଇସୁନ, ତମକୁ ଦେଖେଇ ଦଉଛେଁ କେନ୍ତା କେନ୍ତା ହଉଛି ଯେ। ଏବେ ଡୋଲି ମାନେ କିଜଲ କିଜଲ ମାରୁଛନ୍ ଇନ, କିଚକିଚା ପାନି ଦେଖୁଛ କେନ୍ତା ଆସୁଛେ। ତ ଇ ରବିବାର ଦେଖମା, ଭଲ୍ ପାନି ଆସଲେ ବନାମା, ନାଇଁ ହେଲେ ତ ନାଇଁ, ତ ଚାଲୁଥିବା ଏନ୍ତା। ତ ଗୋଟେ ବ୍ଲଗ୍ ଅଛେ, ସେଟା ମୁଇଁ ଅପଲୋଡ୍ ନାଇଁ କରବି ବେଲେ କାଁ ଯେ କି ସେଟା ଟିକେ ଭଲ୍ ନାଇଁ ହେଲା। ବୋଲେ ମୁଇଁ ଗୋଟେ ବ୍ଲଗ୍ ବନେଇଛେଁ ନା ଭଲ୍ କରି ଯେ, ଟିକେ ଇଣ୍ଟରେଷ୍ଟ ନାଇଁ ହେଲା ବ୍ଲଗ୍ ମାନେ, ଏଡିଟ୍ ଫେଡିଟ୍ ବି ନାଇଁ କଲାର, ଅଧା ଛାଡ଼ି ଦେଇଛେଁ, ନାଇଁ କରବାର୍। ମୁଇଁ ଦେଖଉଛେଁ କେନ୍ ସିନ୍ ହେଇଥିଲା ଯେ ଆଜି ବେଲେ କଲେଜ ନେ କେନ୍ତା ହେଇଥିଲା ଯେ। ଯେନ୍ ଲୋକେସନ୍ ମୁଇଁ କହିଥିଲି ରବିବାର ଦିନ ଡଗବା ଲୋକେସନ୍, ଇଟା ତ ଇନ ତ ନାଇଁ ଡଗବ, ଇନ ପାଏନ୍ ଦେଖ କିଚକିଚା ପାଏନ୍ ଆସୁଛେ। ତ ମୁଇଁ ତମକୁ ଦେଖଉଛେଁ ମୋର୍ ସାଇକେଲ୍ କେନ୍ତା ସିନ୍ ହେଇଥିଲା, ଯେନ ମୋର୍ ସାଙ୍ଗମାନେ ଆସୁଛନ୍ ଇଟା। ତ ଦେଖ, ଇ ସାଇଡ୍ ତ ପୁରା ଭଲ୍ ଅଛେ ନା ମୋର୍ ସାଇକେଲ୍, ଦେଖ, ପୁରା ମସ୍ତ ଅଛେ, କିଛି ବି କାଁ ନାଇଁ ହେଲାର୍। ଦେଖ, ଷ୍ଟିକରିଂ ମାନେ ଭଲ୍ ଅଛେ, ଦେଖ, ମୋର୍ ସାଇକେଲ୍ ପୁରା ମସ୍ତ ଅଛେ। ତ ଗାଇସ୍ ଦେଖ, ଇ ସାଇଡ୍ ଆସିଗଲେ ଗୋଟେ ଜିନିଷ୍ ଦେଖ, ମୋର୍ ଇଲଗର୍ ନୁନ୍ କେନ୍ ପିଲା ଖେଇଦେଲା। क्या बोला तूने? ବେଲେ ମୋର୍ ସାଇକେଲର ଷ୍ଟିକରିଂ କେ ଖେଇ ଦେଇଛେ ନ, ଦେଖ। ଦେଖ। ଇନ ଯେନ୍ ପିଲା କରିଛେ ଇଟା ଷ୍ଟିକରିଂ କେ ଦେଖ ଏନ୍ତା। ଏ ଯେନ୍ ପିଲା ନାଇଁ କଲା, ପିଲାକେ ଦେଖିଲେ ବି ଜାନିଥିବ। ମୁଁ ଦେଖୁଛେ ଏନ୍ତା ହେଇଛେ, ମୋର୍ ଷ୍ଟିକରିଂ ଫିକରିଂ ମାନେ ସବୁ ଇଏ ହେଇଛେ, ଡିଷ୍ଟର୍ବ ହେଇଯାଇଛେ। ତ ମୋର୍ ମାମୁଁ ବି ଏଥି ନାଇଁ ବେଲେ ମୋର୍ ଷ୍ଟିକରିଂ ବେଲେ ଆମେ ପିଲାକେ ଦେଖି ନାଇଁ ପାରି, ଷ୍ଟିକରିଂ ଯେନେ କଲା ଯେ ମୋର୍ ଷ୍ଟିକରିଂ ଯେନେ ଘୁଚେଛେ। ତ ଭାଇ ମୁଇଁ ହେନ୍ତା ନାଇଁ କରବେ, କାଁ ଯେ ମୁଇଁ ଷ୍ଟିକରିଂ ବେଲେ ମୁଇଁ ଖୁବ୍ ଦୋଷନା କରିଥିଲି ଷ୍ଟିକରିଂ କେ। ଦେଖ ଷ୍ଟିକରିଂ କେନ୍ତା ହେଇଛେ ଯେ। ତ ଗାଇସ୍ ଦେଖ, ଆର୍ ନାଇଁ କରବ ଭାଇ, ଦେଖୁଛୁ ବୋଲେ ଭିଡ଼ିଓ, ଭଲ୍ କାମ୍ ନାଇଁ ସେଟା। ବେଲେ ମୁଇଁ ଗୋଟେ ଭାଇ ଦଶା ପିକର ଷ୍ଟିକରିଂ କରିଛେ ମୋର୍ ସାଇକେଲ୍ କେ। ଦେଖ, ମୋର୍ ସବସ୍କ୍ରାଇବ୍ ବି ନାଇଁ ନା।